ହାଏ, ହେଲୋ, ନମସ୍କାର। ଆଜ୍ ବନାମା ଆମେ ମସରୁମ୍ ଭଜା, ବଟନ୍ ମସରୁମ୍ ଭଜା ବନାମା। ତ କେନ୍ତା ବନାମା, କାଏଁ କାଣା ଦେଇକରି ବନାମା, ଚାଲ ଆଗଦି ଦେଖମା। ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓଟା ବିନା ସ୍କିପ୍ କରିକିରି ଲାଷ୍ଟ ଯାକର୍ ଦେଖବେ। ତ ଏନେ କଢ଼େଇ ମଢ଼େଇ ଦେଇଛେଁ, ତେଲ୍ ଦେଇଦେମା। କଢ଼େଇଟା ତପିଗଲେନ, ତେଲ୍ଟା ତପିଗଲେ ଫୁଟନା ଦେଇଦେମା ସୋରଷ, କଞ୍ଚା ମର୍ଚି, ଶୁଖା ମର୍ଚି ଦୁହିଟା ଦେମା। ପିଆଜ୍ ଦେଇଦେମା, ଗୁଟେ ବଡ଼୍ ସାଇଜ୍ର ପିଆଜ୍ ଇ ଭଲିଆ କାଟିକରି ଦେଇଦେମା। ହାଲକା ଟିକେ ପିଆଜଟା ଟିକେ ସଫ୍ଟ ହେବାର୍ ଲାଗି ଦେମା। ଦେଖ, ଏତ୍କିରେ କର୍ମା। ଏଖେନ୍ ଆଲୁ ଦେଇଦେମା। ଆଲୁ ଗୁଟେ ଇନେ ବଡ଼୍ ସାଇଜ୍ର ଗୁଟେ ଆଲୁ ଇ ଭଲିଆ କାଟିକରି ରଖିଥିଲି, ଧୁଇ ଧୁଆ କରି ଛାଲିଟା ଛଣେଇକରି ଦେମା। ଆଉ ମସରୁମ୍ଟା ଦେଖ, ଇ ଭଲିଆ ଛୋଟ୍ ଛୋଟ୍ କରି ଧୁଇ ଧୁଆ କରି କାଟି ଦେଇଛେଁ। ଆଲୁଟା ବି ଟିକେ ସଫ୍ଟ ହେଇଗଲାନ, ଏଖେନ୍ ମସରୁମ୍ଟା ଦେଇଦେମା। ମସରୁମ୍ଟା ଇଗୁରା ସଙ୍ଗେ ଭଲସେ ମିଶେଇଦେମା। ଭଲସେ ମିଶି ଯାଇଛେ। ଏଖେନ୍ ହଲ୍ଦି ଦେଇଦେମା, ନୁନ୍ ଦେଇଦେମା ଟେଷ୍ଟ ଅନୁସାରେ। ମିଶେଇଦେମା ଇଗୁରା ବି ଭଲସେ। ଆଉ ଏଖେନ୍ ଢାପିଦେମା। ଲୋ ଫ୍ଲେମ୍ରେ ନି ଢାପୁଁ, ବହୁତ ପାନି ବାହାରି ଯିବା, ତ ମିଡ଼ିୟମ୍ ଫ୍ଲେମ୍ରେ ରଖିକରି ଢାପମା। ଦେଖ, ହାଲକା ହାଲକା ଟିକେ ଟିକେ ପାନି ଅଛେନ। ବେଶୀ ତ ପାନି ନିନ, ବାକି ହାଲକା ହାଲକା ଟିକେ ଅଛେ। ତ ଏଖେନ୍ ଏଥି ଦେଇଦେମା କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର କଲର୍ ଲାଗି, ଆଉ ଚିକେନ୍ ମସଲା ହାଫ୍ ଚାମଚ ଦେଇଦେମା। ଏଗୁରା ବି ସବୁ ମିଶେଇଦେମା। ଆଉ ଏଖେନ୍ ବିନା ଢାପିକିରି 5-7 ମିନିଟ୍ ଲୋ ଫ୍ଲେମ୍ରେ ଭାଜମା ଇଟା। ତ 5-7 ମିନିଟ୍ ହେଇଗଲା। ଦେଖ, କେତେ ବଢ଼ିଆ ସେ ଫ୍ରାଏ ହେଇଯାଇଛେ। ତ ଇନେ ଆମର୍ ବଟନ୍ ମସରୁମ୍ ଭଜା ବନିକରି ରେଡ଼ି ହେଇଗଲା। ଇ ଭଲିଆ ଥରେ ଘରେ ଟ୍ରାଏ କରି ଦେଖବେ, ବହୁତ ଟେଷ୍ଟି ଲାଗିଥିସି। ଆଉ କେନ୍ତା ଲାଗ୍ବା ଯେ ଆପଣମାନକେ କମେଣ୍ଟରେ ବତାବେ। ତ ଆଜିର ଲାଗି thank you, bye bye.